Hello friends, welcome to our Kuilta cooking channel କେ। ଆଜି ମୁଇଁ ଗୁଟେ ନୂଆ ରେସିପିଟେ ବନଉଛେଁ, ମାଖନ୍ ଫୁଲ୍ ଭଜା। ଦେଖୁନ୍, ମାଖନ୍ ଫୁଲ୍‌କେ ମୁଇଁ ତୁଲି ଆନିଛେଁ, ଆମର୍ ବାରି ଫୁଟିଥିଲା ମାଖନ୍ ଫୁଲ୍। ଆଉ ସେଟାକେ ଧୁଇ ଧୁଆ କରି ସବୁ ସଫା କରିଦେଇଛେଁ ଏଟା। ଆଉ ମୁଇଁ ଏଟା ଗ୍ରାଇଣ୍ଡର୍ ଜାର୍‌ରେ କିନି ଅରୁଆ ଚାଉଲ୍ ବୁତୁରେଇଥିଲି, ଅରୁଆ ଚାଉଲ୍ ଆଉ ଅଦା, ଲେସୁନ୍ ଆଉ ମିର୍ଚା, କଞ୍ଚା ମିର୍ଚାକେ ଦେଇଦେଇଛେଁ ସବୁ। ଦେଖୁନ୍, ମିର୍ଚା ମୁଇଁ ଛୋଟ୍‌ଟେ ନେଇଛେଁ, ଆପଣ ରାଗ୍ ହିସାବେ ନେବେ। ମୁଇଁ ଲେସୁନ୍ ଦେଇ ଦଉଛେଁ, ପାଏନ୍ ଟିକେ ସେଥି ଦେଇଦେମି। ଆଉ ଏଟାକେ ସବୁ ଗ୍ରାଇଣ୍ଡିଙ୍ଗ କରିଦେମା, ପିଠଉ ବନାମା। ପାଏନ୍ ଟିକେ ଦେଇଦେଲି, ଆଉ ଏଟା ସବୁ ଗ୍ରାଇଣ୍ଡିଙ୍ଗ କରିକିରି ସେନି ପିଠଉ ବନେଇଦେମି। ଦେଖୁନ୍, ପିଠଉ ହେଇଗଲା। ଏଟା ଗୁଟେ ଜାଗାରେ ରୁକି ଦଉଛେଁ ପିଠଉକେ। ଆଉ ଟିକେ ପାଏନ୍ ସେଥି ମିଶେଇଦେଲି। ଆଉ ଏଟା ହଲ୍‌ଦି ଆଉ ଜିରା ପାଉଡର୍ ଆଉ ଧନିଆ ପାଉଡର୍ ଦେଇ ଦଉଛେଁ ସବୁ। ଦେଖୁନ୍, ଜିରା ପାଉଡର୍, ଧନିଆ ପାଉଡର୍ ଦେଇଦେଲି, ସେଥି ନୁନ୍ ଟିକେ ବି ଦେଇ ଦଉଛେଁ। ଆଉ ସବୁକେ ଇଟା ସାଇନ୍ ଦଉଛେଁ। ନୁନ୍ ଟିକେ ଦେଇଦେଲି। ଆଉ ମୋର୍ ଭିଡ଼ିଓ ଭଲ୍ ଲାଗଲେ କିନି ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ ଚ୍ୟାନେଲ୍‌କେ। ଦେଖୁନ୍, ନୁନ୍ ଦେଇଦେଲି। ଆଉ ଏଛିନିକା ସାନି ଦେମି ସବୁ। ଦେଖୁନ୍, ସାନି ଦେଇଛେଁ। ଆଉ ଏଛିନି ଗ୍ୟାସ୍ ଅନ୍ କରମି ଆଉ ତାୱାକେ ବସାମି। ଆଉ ଏଥିକିନି ଏଛିନି ମାଖନ୍ ଫୁଲ୍‌କେ ଭାଜ୍ମା। ଆଉ ଏଇଟା ରିଫାଇନ୍ ତେଲ୍ ନେଇଯାଉଛେଁ, ରିଫାଇନ୍ ତେଲ୍ ଦେଇଛେଁ। ଆଉ ଏଛିନି ମାଖନ୍ ଫୁଲ୍‌କେ କିନି ସେ ପିଠଉରେ ଗୁନ୍ଥିଦେମି, ଆଉ ସେଥି ଦେଇକରି ଭାଜ୍ମି। ଦେଖୁନ୍, ପିଠଉରେ ଗୁନ୍ଥିଦେଲି, ଆଉ ସେଥି ଦେଇଦେମି ଆଉ ଭାଜ୍ମି। ଆଉ ଆପଣମାନେ ସଭେ କମେଣ୍ଟରେ କହେବେ, ନୂଆ ନୂଆ ରେସିପିମାନେ ବତାବେ, ମୁଇଁ ବନାମି। ଦେଖୁନ୍, ହେନ୍ତା ସବୁ ଏଛିନ୍ ଯେନ୍ତା ଦେଲି ମାଖନ୍ ଫୁଲ୍, ହେନ୍ତା ସବୁ ମାଖନ୍ ଫୁଲ୍‌କେ ଦେଇଦେଲି ଏଇଟା। ଏଇଟା କିନି ଖାପ୍ବାର୍ କେ ନାଇଁ ପଡ଼େ, ଜଲ୍ଦି ହେଇଯାଏସି। ଏଟାକେ ଉଲ୍ଟେଇ ଦେମା। ଏଟା ଖାପି ନି ଲାଗେ, ହେଇଯିବା। ଆଉ ମୁଇଁ ଇ ଭିଡ଼ିଓ ମାଧ୍ୟମରେ କିନି ଆମର୍ ଇ ପଶ୍ଚିମ ଓଡ଼ିଶାର ଯାଣା ଯାଣା ବି ନୂଆ ନୂଆ ରେସିପି ଅଛେ, ସବୁ ଏ ଭିଡ଼ିଓରେ ଆନବାର୍‌କେ ଚାହୁଁଛେଁ। ଆମେ ଯେନ୍ଟା ଯେନ୍ଟା ବନେଇ ବନେଇ ଖାଉଛୁଁ, ସବୁକେ ଯେନ୍ତା ସଭେ ଜାନିପାରବେ। ଦେଖୁନ୍, ଏଛିନି ଆଉ ଟିକେ ତେଲ୍ ଦେଇଦେଲି ସେଥି, ଆଉ ଏଟା ଉଲ୍ଟେଇ ଦଉଛେଁ ଆଉ ଥରେ। ଦେଖୁନ୍, ଉଲ୍ଟେଇ ଦେଲି। ଏଛିନି ରେଡ଼ି ହେଇଯିବା ମାଖନ୍ ଫୁଲ୍ ଭଜା। ନି ଲାଗି, ହେଇଗଲାନ। ମୁଇଁ ବାହାର କରିଦଉଛେଁ ମାଖନ୍ ଫୁଲ୍ ଭଜା। ଏଟା ପୁରା ବହୁତ କ୍ରିସ୍ପି ବନସି ଆଉ ବହୁତ ଟେଷ୍ଟ ବି ଲାଗ୍ସି। ଥରେ ବନେଇ କରି ଦେଖିବେ ଆଉ ମତେ କମେଣ୍ଟରେ କହେବେ।